ଲେଡିଜ୍ କୀର୍ତ୍ତନ। ହଁ, ଲେଡିଜ୍ କୀର୍ତ୍ତନ। ଆଜକାଲ ଅର୍କେଷ୍ଟ୍ରା ହେତ୍କି ନାଇଁ ଚଲବାର୍। ଗାଁ ମାନକେ ନା ଅର୍କେଷ୍ଟ୍ରା ହେତ୍କି ନାଇଁ ଚଲବାର୍। ଆଜକାଲ ପୁରା ଟ୍ରେଣ୍ଡିଂରେ ଅଛେ, ମାନେ ପୁରା ବହୁତ ଜୋର ଚଲୁଛେ, ଫେମସ୍ ଅଛେ ବୋଲେ ଲେଡିଜ୍ କୀର୍ତ୍ତନ। ଦେଖ। ଷ୍ଟେପ୍ ଦେଖ, ଏଇଟା ଭଜନ କୀର୍ତ୍ତନର ଷ୍ଟେପ୍ ଦେଖ, ମାନେ ଭଜନ କୀର୍ତ୍ତନ, ଲେଡିଜ୍ କୀର୍ତ୍ତନ ଏନ୍ତା ଷ୍ଟେପ୍ ମରା ଯାଉଛେ ଏଇଟା। ଏନ୍ତା ଆର୍ ଷ୍ଟେପ୍ ତୁମେ ନାଇଁ ଦେଖି, ଆର୍ କଡ଼ା କଡ଼ା ଷ୍ଟେପ୍ ମାନେ ଅଛେ। ଦେଖ, ଏଇ ଭିଡିଓ ଗୁଟେ ଦେଖ। ଦେଖଲ, ଷ୍ଟେପ୍ ଦେଖ, ତାର ମାନେ ପୁରା ବିଜଲି ଚଡ଼ଚଡ଼, ପୁରା ତାର ମାନେ କରେଣ୍ଟ ଲାଗି ଯାଇଛେ ଏମାନକେ, ପୁରା ବହୁତ ଜୋର ପୁରା। ଦେଖ, ଷ୍ଟେପ୍ ଦେଖ, କାଣା କହେମା ଏମାନଙ୍କର ଷ୍ଟେପ୍ ମାନକେ ଦେଖ। ହେଁ? ଆଘର କୀର୍ତ୍ତନ ମାନେ ଯେନ୍ଟା କି ହରେ ରାମ ହରେ କୃଷ୍ଣ, ଏତେ ନ ମାନେ ଖତମ ହେଇଯାଉଥିଲା। 4-5 ଘଣ୍ଟା ଏନ୍ତା ଖାଡ଼ା ଖାଡ଼ା ତାଲି ପିଟି ପିଟି ସବୁ ସରିଯାଉଥିଲା। ଲେକିନ୍ ଏଛିନର କୀର୍ତ୍ତନ ଦେଖ, ଏଛିନର କୀର୍ତ୍ତନ ପୁରା ଏକ ସେ ଏକ ଷ୍ଟେପ୍ ମରା ହଉଛି। ତୁମେ କହିପାର, ଲେଡିଜ୍ କୀର୍ତ୍ତନ କେ କହିପାର ମାନେ ସେକେଣ୍ଡ ହ୍ୟାଣ୍ଡ ଅର୍କେଷ୍ଟ୍ରା। ଏନ୍ତା ମାନେ ଗୁଟେ ଫେମସ୍ ଲେଡିଜ୍ ସିଙ୍ଗର ଭିତରୁ ଗୁଟେ ନାଁଟେ ମୁଇଁ କହୁଛେ, ଦୀପାଞ୍ଜଳି ଦାସ। ଦୀପାଞ୍ଜଳି ଦାସ ଯେ କି ବନ୍ଦଲା ଲେଡିଜ୍ କୀର୍ତ୍ତନର ଲିଡ୍ ସିଙ୍ଗର ଆଏ, ହେଲା। ତ ସେମାନେ ମାନେ 2 ଜାନୁଆରୀ, ଇ 2 ତାରିଖ ଅଧା ରାତି ନାଇଁ କାଏଁ, 1-2 ବଜେ ନାଇଁ କାଏଁ, ତାକର୍ ଘର୍ ଲୋକେ ବାହାରୁ ଶିକଲା ଦେଇକରି ନାଇଁ କାଏଁ, ସେମାନେ ଫେରାର। ଆଜ୍ଞା, ଆମେ ସବୁ ଶୋଇଥିଲୁ, ଆମକୁ ଭୁଟା ଆଡ଼ୁ ଶିକଲା ଦେଇକରି ପଳେଇଛୁ। ବାଏ ବାଏ, ଟାଟା, ଗୁଡ୍ ବାଏ, ଗୟା। ହେନ୍ତା ତ ନର୍ମାଲି କେନ୍ସି ଲେଡିଜ୍ କି କେନ୍ସି ଟୁକେଲ୍ ଗୁଟେ ପଲେଇ ଗଲେ, ବହୁତ କଥା, ଗାଁର ଲୋକମାନେ ବହୁତ କଥା କହେସନ୍, କେନ୍କେ ପଲେଇ ଗଲା, ଉଦଲିଆ ପଲେଇ ଗଲା, ଛି ଛି ଏନ୍ତା, ଛି ଛା ଥୁ, କେତେ କଥା କହେସନ୍। ଲେକିନ୍ ଇଟା ଗୁଟେ ଯେହେତୁ ଗୁଟେ ଆମର୍ ଦୀପାଞ୍ଜଳି ଦାସ ଗୁଟେ ମାନେ ଫେମସ୍ ସିଙ୍ଗର ଗୁଟେ ଥିଲା, ମାନେ କୀର୍ତ୍ତନ ପାର୍ଟିର ଲିଡ୍ ସିଙ୍ଗର, ମାନେ ତାକର୍ ବହୁତ ଫ୍ୟାନ୍ ଫଲୋଇଂ ଅଛେ, ତାକୁ ବହୁତ ଲୋକ୍ ମାନସନ୍। ତ ଅବ୍ ଯଦି ନାମୀ ଲୋକ୍ ଗୁଟେ ଯଦି ଫେରାର ହେଇଯିବା, ପଲେଇ ଯିବା ଅଧା ରାତି, ସେଟା ବି ତାର୍ ଘର୍ ଲୋକେ ଶିକଲା ଦେଇକରି, ତ ଆର୍ କେନ୍ତା କଥା ମାନେ ବାହାରବା ଭାବ, ଆର୍ କେନ୍ତା କେନ୍ତା କଥା ମାନେ ବାହାରବା। ତ କଥା ତ ବହୁତ ବାହାରବା, ଲେକିନ୍ ଆମେ ପହଲା ଇଟା ଚର୍ଚ୍ଚା କର୍ମା କି ସେ କାଏଁ ଯେ ପଲାଲା ଆର୍ କେନ୍କେ ଯାଇଥିବା, ଇ କଥା ଆମେ ଚର୍ଚ୍ଚା କର୍ମା। ତ ଇ କଥା ଚର୍ଚ୍ଚା କରବାର୍ ଆଗନୁ ଆମେ ପହଲା ତାକର୍ ମା କାଣା କହୁଛନ୍, ତାକର୍ ମାର୍ ଭିଡିଓ ଟିକେ ଦେଖୁଁ କି ତାକର୍ ମା କାଣା କହୁଛନ୍। ଦେଖ। ସବୁଦିନ ପିଟା ମରା, ମଦ ପାଏନ୍ ଇଟା ଲାଗିଥାଏ। ଆଜ୍ଞା, ଆପଣଙ୍କୁ ଲୋଡ୍ଟେ ଧରାଲେ, ଯଦି ଗାୟିକାକେ ଲୋଡ୍ଟେ ଧରେଇ ନେବେ, ଆଜ୍ଞା, ଇ ଗୀତଟା ଗାଇବା ବଲସନ୍ କି? ହଁ। ହେ କାଁ ହେଲା, ତୋର୍ ସାଙ୍ଗେ କଥା ହେଲା, ହେ କାଁ ହେଲା ଯେ ତୋତେ କାଣା କହେଲା, ଧୁମାଲ ମାଡ଼, ଯେନ ରହନ୍ ସେନକେ ଆସିକରି ଏନ୍ତା ମାଡ଼ ଦିଅନ୍ ଯେ ପିଲାମାନେ ଯାଇକି ତାହାକେ ଆନନ୍। ମୋର୍ ପୁଅ ବି ଯାଇକରି ଆନିଛେ କେତେ ଥର। ଦେଖଲ, ତାକର୍ ମା'ର୍ କହେବାର୍ ହିସାବେ କାଣା କହେମି କାଁ? ତାକର୍ ମା କହୁଛନ୍ କି ମାନେ ସେ ତାକର୍ ଝି ଯେନ୍ ଦୀପାଞ୍ଜଳି ଦାସ, ତାକର୍ ଜୁଏଁ ସେ ମାନେ ଦୀପାଞ୍ଜଳି ଦାସର ହଜବେଣ୍ଡ ଯେନ୍ଟା କି ସେ ପରେ ଦୀପାଞ୍ଜଳି ଦାସକେ ବହୁତ ଟର୍ଚର କରସି, ବହୁତ ପିଟା ମରା, ପୁରା ମାନେ ମଦ ପିକରି ଆଇବା, ପିଟା ମରା କରବା, ତାକେ ହିଁସଲାବା। ଆଉ କିଏ ଗୁଟେ କେନ୍ ତାର୍ ଗୁଟେ ଫ୍ୟାନ୍ ଗୁଟେ ତାକେ ପଇସା ଉଲେଇ ଗଲେ, ମାନେ ତାକେ ମାନେ ଫିର୍ ପଛେ ଗା ପ୍ରୋଗ୍ରାମ ସରି ସାରଲା ପଛେ ତାକେ ପିଟା ମରା କରବା କି ହେ ତୋତେ କାଏଁ ଯେ ପଇସା ଦେଇ ଆଏଲା, କାଏଁ ଯେ ତୁଇ ତା ସେ କାଏଁ କଥାବାର୍ତ୍ତା ଲାଗସୁ, ମାନେ ଏନ୍ତା। ମାନେ ତାକର୍ ମା'ର୍ ହିସାବେ ତାକର୍ ବର୍ ତାହାକେ ବହୁତ ଜୋର୍ ପିଟୁଥିଲା, ହେଥିର୍ ଲାଗି ତାକର୍ ଝି ମାନେ ବିର୍ଝି କରି କେନ୍କେ ଗୁଟେ ପଲେଇଛେ। ତ ଇନ ଦୀପାଞ୍ଜଳି ଦାସର ହଜବେଣ୍ଡ ଇ କାଣା କହୁଛେ, ତାର୍ ମା'ର୍ କଥା ତ ଆମେ ଶୁନଲା, ଅବ୍ ଦୀପାଞ୍ଜଳି ଦାସର ହଜବେଣ୍ଡ କାଣା କହୁଛେ, ହେଟା ବି ଟିକେ ଶୁନମା, ଚାଲ। ଝାମେଲା ଝାଟି ତ ସଂସାର ଯାକି ହେସନ୍। ସେ ଝାମେଲା ହେଲେ ବି ଛୁଆ ଝୁଡ଼ିକର ଭବିଷ୍ୟତ କି ମମତା, ପ୍ରେମ, ଭାବ, ଭକ୍ତି ବଲବା ଜିନିଷଟା, ହେଁ? ଇ ଜିନିଷଟା ତାର୍ ମୋର୍ ପ୍ରତି ଶ୍ରଦ୍ଧା କି ଭକ୍ତି ତାର୍ ଥିଲେ, ଛୁଆ ମାନଙ୍କର ଉପରେ ସେ ମାୟା ଟିକେ ଥିଲେ, ଏସବୁ କେନ୍ତା ହେନ୍ତା କରତା। ପରିବାର ଆମର ଓହ୍ଲେଇ ନେଲା ଭାଇ, କବାର୍ ଟେ କହିଛି ଏଇଟା। ଆମେ ଏଇଟା କାଣା କର୍ମୁ ଦେଖୁନ୍ ଆଜ୍ଞା। ପୁରା ପୂଜା ବି କରି ସାରଲୁନ। ଆରେ ମୋର୍ ଛୁଆ ମାନେ କାଣା କହେବେ ଟିକେ ଶୁନୁନ୍ ଆଜ୍ଞା। ପୁରା ଦୁଃଖିତ ଅଛନ୍। ହଁ, ଆଉ ଛୁଆ ମାନଙ୍କର ଆଜ୍ଞା, ଛୁଆ ମାନଙ୍କର ଟିକେ ପଚରଉନ୍। ହଏ ବୋ, ତୁଇ କିଛି ନା କହିପାରୁ? ତୋର୍ ମାଝି ପୁରା ନିଖୋଜ ଅଛେ, ତୁଇ କିଛି ନା କହିପାରୁ? ତୁଇ ଛୁଆ ମାନକେ କାଣା ପଚରାବ ବୋଲୁଛୁ? ଛୁଆ ମାନକେ କାଣା ପଚରାବେ? ଛୁଆ ମାନେ କାଣା ଉତ୍ତର ଦେବେ? ତୁଇ କହି ନା ପାରୁ କାଏଁ? ତୁଇ ଡର ଲାଗୁଛେ କହେବାର୍ ଲାଗି, କାଣା ଡର ଲାଗୁଛେ? ହାଁ? ଅବୋ ତୁଇ ମୁହୁଁନୁ ମୁଇଁ ଜାନି ପାରୁଛେଁ, ତୁଇ ଗୁଟେ ମଦୁଆଟେ। ଆଉ ମୁଇଁ ଜାନଲି ନ ତୁଇ ମଦୁଆଟେ, ଆଉ ତୁଇ ପିଟା ମରା ସିଓର କରିଥିବୁ। ତୁଇ ସିଓର ପିଟା ମରା କରିଥିବୁ, ହେଥିଲାଗି ସେ ଉପରେ ପୁରା ବିର୍ଝି କରି, ମାନେ କେତେ ଆର୍ ସହେମି, କେତେ ଆର୍ ସହେମି ଭାବି କରି ନାଇଁ କେଁ, ସେ ବି କିଛି ଗୁଟେ ତାର୍ ଦିମାଗ କାମ୍ ନାଇଁ କରୁଥିବା, ସେ ଗୁଟେ ଗଲତ ରାସ୍ତା, ଗଲତ କାମ୍ ତ କରିଛି, ଲେକିନ୍ ମୁଇଁ ଜାନି ପାରଲି ନ କି ତୁଇ ତାର୍ ମାନେ ତାକେ ବହୁତ ଟର୍ଚର କରିଥିବୁ। ଆର୍ ମୁଇଁ ବି ବହୁତ ଭିଡିଓ ନ ଦେଖିଛେଁ ଭାଇ ମାନେ କି ବହୁତ ଲୋକ୍ ତାର୍ ମାନେ କହୁଛନ୍ କି ମାନେ ବହୁତ ଟର୍ଚର କରେ, ଯେନ ପ୍ରୋଗ୍ରାମ ହୁଏ ସେନକେ ପଲେଇ ଯାଏ, ଆର୍ ସେନର୍ ଅର୍ଗାନାଇଜର ମାନକେ ପରେ କୁହେ କି ମତେ ମୋର୍ କନ୍ୟା ସାଙ୍ଗେ ଗୁଟେ ଅଲଗା ରୁମଟେ ଦିଅ, ମୁଇଁ ହେନ ଅଲଗା ରୁମଟେ ରହେମି। ଇଟା ଗୁଟେ କଥା ଏ? ଓ ସେମାନେ ପରେ ଗୁଟେ ଟିମ୍ଟେ ଯାଇଛନ୍, ସେନର୍ ଅର୍ଗାନାଇଜର ମାନେ ତାହାକୁ ଗୁଟେ ଧରମଶାଲାଟେ ଦେବେ, ତାକର୍ ପେଣ୍ଡାଲଟେ ଦେବେ, ଗୁଟେ ତାକର୍ କ୍ଲବ୍ ଟାଇପ୍‌ର ଗୁଟେ ଥିବା, ହେନ ତାକୁ ଜାଗା ଦେବେ, ସବେ ଏକେ ସାଙ୍ଗେ ହେନ ଶୁଇବେ, ପଡ଼ବେ, ରହେବେ। ଇ ମଦୁଆ ହେନକେ ଯାଇକରି ସେ ଅର୍ଗାନାଇଜର ମାନେ କାଁ ଡିମାଣ୍ଡ କରେ? ମତେ ଗୁଟେ ଅଲଗା କମରାଟେ ଦିଅ, ମୁଇଁ ମୋର୍ କନ୍ୟା ସାଙ୍ଗେ ରହେମି। ବୁଆ, ଏତେ ତୁଇ ହିଂସଲିଆ ଆଉ ବୋ? ଯଦି ଏତେ ହିଂସଲଉଛୁ ବୋଲେ ତୋର୍ କନ୍ୟାକେ ଯଦି କୀର୍ତ୍ତନ କରବାର୍ ଲାଗି କାଏଁ ଯେ ଛାଡ଼ଲୁ ତେନେ? କାଏଁ ଛାଡ଼ଲୁ? ମାନେ ପଏସା ବି କମାବାର୍ ଅଛେ ଆର୍ ହିଂସଲାବାର୍ ବି ଅଛେ, ନାଇଁ କେଁ? ହାଁ? ଆର୍ ଏଛିନ୍ ଯେତେବେଲେ ପଲେଇ ଗଲା ସେ ଉପରେ କେନ୍ ଗୁଟେ ଏଛିନ୍ ଆଇକରି ଛୁଆମାନକେ ମାନେ ଆଗକେ ଆନିକରି, ମା ମମତା ନାଇନ, ଘରକେ ସଂସାରକେ ବୁଡ଼େଇ ଦେଲା, ଏଛିନ୍ ଏନ୍ତା କହୁଛୁ। ତ ଲାଜ୍ ସରମ୍ ଟିକେ ଲାଗ୍ସି କି ନି? ହାଁ? ଭୁଲ୍ ନାଇଁ କହବାର୍ କି ଭୁଲ୍ ତାର୍ ନାଇଁ ସେ। କି ଇଟା ନାଇଁ କହବାର୍ କି ଭଲ୍ ତୁଇ ବି ଆଉ। ତୁଇ ବି ଖରାପ୍ ଆଉ, ହେ ବି ଖରାପ୍ ଆଏ। ବୁଝଲ କି ନି? ଇନ ବଦନାମ ହଉଛେ କୀର୍ତ୍ତନ ପାର୍ଟି। ବୁଝଲ? ସମସ୍ତେ ଖରାପ ନାଇଁ ନ। ଆମର୍ କୀର୍ତ୍ତନ ଯେନ୍ ଅଛେ ଗୁଟେ ଭକ୍ତି ଭାବ ହିସାବେ ଦେଖାଯାଏସି। ଇନ ହେ ଜିନିଷ୍ ବଦନାମ ହଉଛେ କି ନି? ଲୋକ୍ କାଁ କହେବେ, କୀର୍ତ୍ତନ ବାଲେ ଗୁଟେ ଉଦଲିଆ ପଲାଲା, ଅବ୍ କୀର୍ତ୍ତନ ବଦନାମ ହଉଛେ କି ନି ଇନ? ଏଛିନ୍ ଲୋକ୍ କୀର୍ତ୍ତନ ଆନବାର୍ ଲାଗି ବି ଡରବେ ଏଛିନ୍। ତ ଯେହେତୁ ଗୁଟେ ମାନେ ଦୁଃଖର୍ କଥାଟେ ଆଏ କି ଛୋଟ୍ ଛୋଟ୍ ଛୁଆ ଯୁଡ଼େକେ ମାନେ ତାକର୍ ମା ଛାଡ଼ିକରି ପଲେଇଛେ, ଏଟା ବହୁତ୍ ଦୁଃଖର୍ କଥା। ତ ଇ ଦୁଃଖ ବାଣ୍ଟବାର୍ ଲାଗି ବହୁତ୍‌ଟେ ୟୁଟ୍ୟୁବ୍ ଚ୍ୟାନେଲ୍, ବହୁତ୍‌ଟେ ମାନେ ନ୍ୟୁଜ୍ ବାଲେ ତାକର୍ ଘରକେ ଯାଇକରି ତାକର୍ ସାଙ୍ଗେ ଦୁଃଖ ବଟାବୁଟି ହେଇଛନ୍। ଭଲ୍ କଥା, କିଛି କଥା ନାଇଁ। ଲେକିନ୍ ମୁଇଁ ଗୁଟେ ୟୁଟ୍ୟୁବର୍‌କେ ଧ୍ୟାନ ଦେଲି, ହେଲା, ଗୁଟେ ୟୁଟ୍ୟୁବର୍ ଧ୍ୟାନ ଦେଲି, ସେ ତାକର୍ ଘରକେ ଯାଇକରି ପଚରା ଉଚରା କରିଛେ, ଠିକ୍ ହେ, ଲେକିନ୍ ତାର୍ କ୍ୱେଶ୍ଚନ୍ ପଚରାବାର୍ ତରିକା ଦେଖ। ଆପଣଙ୍କର ମା ନିଖୋଜ ଅଛନ୍ ତ କାଣା କହେବେ? 2 ତାରିଖ ରାତି ପଲେଇଛେ ସେ ଶିକ୍ଲା ଦେଇକରି, କେନ୍‌କେ ଯାଇଛେ ଆମେ ନାଇଁ ଜାନି, ନୁରୁଛୁ ସବୁ ଆଡ଼କେ। ତ ଇହାଦେ କେନ୍ତା ଲାଗୁଛେ ଆପଣଙ୍କୁ? ବଢ଼ିଆ କ୍ୱେଶ୍ଚନ୍‌ଟେ ପଚରାଲ ହୋ ଦାଦା, ପୁରା ଏକ ନମ୍ବର କ୍ୱେଶ୍ଚନ୍ ପଚରାଲ। ତମର୍ ମା ତମକେ ଯେନ୍ ଛାଡ଼ିକରି ପଲେଇଛେ, ତମକେ କେନ୍ତା ଲାଗୁଛେ? ଆଚ୍ଛା, କେନ୍ତା ଲାଗୁଛେ? ତମର୍ ହିସାବେ କେନ୍ତା ଲାଗବାର୍ କଥା ହେ ଛୁଆକେ? ତମର୍ କନ୍ୟା ଯଦି ତମକେ ଛାଡ଼ିକରି ପଲାବା, ତମକେ କେନ୍ତା ଲାଗବା? ହେଁ? କେନ୍ତା ଲାଗବା ତମକେ? ତମକେ କେନ୍ତା ଲାଗୁଛେ? ତମର୍ ଟିକେ ଲାଜ୍ ସରମ୍ ଅଛେ କି ନି ହୋ? ପହଲା କଥା ତ ହେ ଛୁଆକେ ଇଣ୍ଟରଭ୍ୟୁ ଯେନ୍ କରୁଛ, ତମର୍ ବୁଦ୍ଧି ବିବେକ୍ ଅଛେ କି ନି? ହେ ଛୁଆର ମୁହୁଁ ଦେଖଉଛ ତମର୍ ଚ୍ୟାନେଲ୍ ନ, ହେଁ? କି କେନ୍ତା ଲାଗୁଛେ? ହେ ଛୁଆର ଯଦି ନେଇଛ ଛୁଆର ଇଣ୍ଟରଭ୍ୟୁ ବୋଲେ କମ୍ ସେ କମ୍ ତାର୍ ମୁହୁଁକେ ବ୍ଲର୍ କରିଦେବାର୍ କଥା। ସେ ଛୁଆକେ ଯେନ୍ ହଜାର ଲୋକ୍ ଚିହ୍ନବେ, ହଜାର ହଜାର ଲୋକ୍ ଚିହ୍ନବେ ଏଛିନ୍। ସେ ଛୁଆ ଏଛିନ୍ ସୋଚ୍ ସୋଚ୍ ବଦନାମ ହେବା। ଏ ତୋର୍ ମା ପଲେଇଛେ ରେ, ତୋର୍ ମା ପଲେଇଛେ। ତମକେ ଟିକେ ଲାଜ୍ ସରମ୍ ନାଇଁ ଲାଗେ ହୋ? କେନ୍ତା ଲାଗୁଛେ? ଛି। ଇ ଭିଡିଓ ଥି ମୁଇଁ ମୋର୍ ନିଜର୍ ପର୍ସନାଲ୍ ମନ୍ତବ୍ୟ ଦେଲି। ତ ଇଥି ମୋର୍ ଭିଡିଓ ମାଧ୍ୟମ ଥି ମୁଇଁ କାହାକେ ବଦନାମ କରବାକେ ନାଇଁ ଚାହବାର୍ କି କାହାକେ ଖରାପ, କାହାକେ ଭୁଲ୍, ହେନ୍ତା ମାନେ ମୋର୍ ଉଦ୍ଦେଶ୍ୟ ନାଇଁ ସେ କି କାହାକେ ଗୁଟେ ଖରାପ ବନାମି, କାହାକେ ଗୁଟେ ଖରାପ କହେମି। ତୁମେ ସବୁ ବୁଝି ପାରୁଥିବ। ଆଉ ଯଦି ଭିଡିଓ ଭଲ୍ ଲାଗଲା, ତମକେ କାଣା ଲାଗୁଛେ? ଇ ଜିନିଷଟା ଯେନ୍ ହେଲା, ଇଟା ଖରାପ ହେଲା କି ଭୁଲ୍ ହେଲା? ମାନେ ଜଣେ ପଲେଇ ଯିବାଟା ସାଫ୍ କଥା ଛାଡ଼ି କରି ଖରାପ ଆଏ, ଖରାପ ତ ଆଏ, ଲେକିନ୍ ତାର୍ ବର୍ ଯଦି ଯେହେତୁ ମରା ପିଟା କରୁଥିଲା, ଇଟା କାଣା କେନ୍ତା ବିଚାର ତମର୍ କାଣା ମନ୍ତବ୍ୟ କମେଣ୍ଟ ଥି କହେବ। ଆଉ ଯଦି ଭିଡିଓକେ ଭଲ୍ ଲାଗଲା ବୋଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ ଆର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ। ତ ଇଥି ମୁଇଁ ଭିଡିଓକେ ଖତମ୍ କରୁଛେଁ। ଜୁହାର, ଜୟ ମା ସମଲେଇ, ଜୟ ବୋଲେ, ଜୟ କୋଶଲ।